Hello guys, welcome to my mini vlog. ଆରୁ ଆଜି ଆମର୍ ଗାଁରେ ଚୋର୍ ସମି ଥିଲା, ତମକେ ଚାଲ ଦେଖାମି କେନ୍ତା କେନ୍ତା ହେଇଛେ ଯେ। ଚାଲ ଚାଲ ଦେଖୁଛେଁ। ଇନେ ବାକସ୍ ପଡ଼ିଥିଲା, ଦେଖୁଛେଁ ତମକେ, ଚାଲ ଦେଖ। ଇନେ ବାକସ୍ ପଡ଼ିଥିଲା, ଇନେ ବାକସ୍ ଦୁଇଟା ଥିଲା। ଇନେ ଖୁଲଲେ ଆର୍ ଚୋର୍ ମାନେ ଇନୁ ସବୁ ହିଟାଲେ ଆର୍ ନେଲେ। ସେ ଜାଗା ଏଟା ଇନୁ ବାକସ୍ ଟେକି ନେଲେ ନ ଇନୁ। ଦେଖ, ଇନୁ ଦେଖିଛନ୍ ଏଟା ମାନେ। ଦେଖ, କାନି ଦେଖ, ତମର୍ ଆଡ଼େ ବୋଲେ ସମି ପାରେ ଯେନ୍ତା ଚୋର୍ ମାନେ ହଉଛନ୍। ଦେଖ, ଦେଖିକି ଟିକେ ସେ ରାତି ଏଟା ନେଇଗଲେ 1-2 ବଜେ ଆଡ଼େ। କାଁ କରବ ହୋ, ଯାର୍ ଯେନ୍ତା ହଉଛେ, କାଣା ହେଲେ ସୁର୍ ପାଏବ। ବହି ତ ନେଲେ, ଆନଲେ, ଇନେ ଖୁଲିଥିଲେ, ଏଟା ଦେଖି ହଉଛନ୍। ଦେଖ, ଦେଖ, ଇଆଡ଼ୁ ହେଟା ଘର୍ ଆରୁ ଏଟା ଇଆଡ଼କୁ ନେଲେ, ହେନେ ଖୁଲିଥିଲେ। ଚାଲ ତମକେ ଦେଖଉଛେଁ, ଦେଖ, କିନେ ସେ ଫୁଣୁ କଲେ ଯେ, କୁଡ଼ୁଲେ ଯେ। ଦେଖ, ଏଟା ସେ କାଥି, ଏଟା ସେ ଘର୍। ଘର୍ ପଛଆଡ଼େ ଦେଖୁଛ, ଏନେ ଫୁନଲେ। ଲୋକମାନେ ଦେଖିଛନ୍, ଦେଖ, ଆ ଦେଖ। ଆର୍ ଲୋକମାନେ ଆଇଲେ, ଦେଖିକରି ଗଲେନ। ଆ ଦେଖ, ଗେଡ଼ିଏ ଫୁଣୁ କାଣା ଏନେ ଗଲି ଯିବେ, ବାକସ୍ କାଢ଼ି ଆନଲେ, ଭିତରୁ ଦୁଇଟା ଟେକି ନେଲେ, ପଇସା ପଇସି ତ ସବୁ ନେଲେ, ସୁନା ପଦର ସବୁ। କହେବା ନି ପଡ଼େ, ସବୁ ବୁଝଲେ ଆର୍ କାଣା କହେମା ହେଲା ଯେ। ଦେଖୁଛନ୍ କେଡ଼ି ଫୁଣୁ ଯେ। ଦେଖ, ଏଇ ଦେଖୁଛନ୍ ଯେ, ଏନେ ଗଲି ଯିବା, ତମେ ଗଲି କରି ପଲେଇ ଆଇବ। ସୁନା ମାନେ ଥିଲା, ସବୁ ନେଲେ, ଏଇଟା ଦେଖିଛନ୍ ଲୋକମାନେ, ଦେଖ ଘରକେ। ଦେଖ, ଏଇଟା ବାରିଆଡ଼େ ଏଇଟା ଦେଖୁଛନ୍, ଘର୍ ପଛଆଡ଼ୁ ପରେ ନେଲେ ହୋ, କଣା କରି କରି। ଦେଖ, ଏଇଟା ସେ କଣା। ମୁଇଁ ଗଲି ଦେଖସି, ମୁଇଁ ଦେଖ, ଗଲି ଦଉଛେଁ, ଇହା ଦେଖ, ଅନ୍ଧାର ହେଇଛେ ସବୁ ପୁରା। ଦେଖ। କାହାନି ଦେଖ, ଇଆଡ଼ୁ ତ ସୁଲିନ, ମିସିଂରେ ପରେ ଏଇଟା ଫୁଣିଛନ୍ ହୋ, ଏଇଟା ଦେଖୁଛ ଏନି। ମିସିଂରେ ଫୁଡ଼ି କରି ନେଇଯାଇଛନ୍, କାଁ କରବ? ପଖନ୍ ମାନେ ଦେଖୁଛନ୍, ଦାଲ୍ ଦାଲ୍ ହେଇଯାଇଛେ ଏଇଟା ପୁରା। ମାଟ୍ ମାନେ ପୁରା। ମାଟ୍ ଘର୍ କିନି, ଛାଁଚ୍ ଘର୍ ହେଲେ ସୁର୍ ପାଇଯିବ କିନି ହୋ, ଦଲ୍ ଦାଲ୍ ଆବାଜ୍ ହେଇଯିବା। ଦେଖ ଇଆଡ଼େ। କଣା ଯେନ୍ ହେଇଛେ ଯେ, ଇଆଡ଼ୁ ଦେଖୁଛ ଏନି। ଇଆଡ଼ୁ ନେଲେ ହୋ, ଏ।